ହ୍ୟାଲୋ ଫ୍ରେଣ୍ଡସ୍, ହାଏ, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଭଲ୍ ଥିବେ ଭଗବାନଙ୍କ କୃପାରୁ। ଆଉ ମୁଇଁ ଆଜ୍ ରେସନ୍ କାର୍ଡ଼ ବିଷୟନେ କହେବାର୍ ଲାଗି ଯାଉଛେଁ। ମୋର୍ ରେସନ୍ କାର୍ଡ଼ ନିହା ହଏ, ମତେ ଚାଉଲ୍ ନି ମିଲବାର୍। ମୋର୍ ବିହା 6 ବଛର୍ ହେଇଗଲାନ, ମତେ ରେସନ୍ କାର୍ଡ଼ ନିହା ହଏ। ମୁଇଁ 2016ରେ ବିହା ହେଇଥିଲି। ଆଉ ମୁଇଁ ଯେତେବେଲେ ରେସନ୍ କାର୍ଡ଼ କରବାର୍ ଲାଗି ଯାଇଥିଲି କିନି, ବୋଲେ ମତେ ବ୍ଲକ୍‌ନେ କହେଲେ ଯେ ତୋର୍ ମା ଘରନେ ଯା କଟେଇଦେବୁ କହେଲେ। ବୋଲେ ମୁଇଁ ମୋର୍ ମା ଘରନେ କଟେଇକେ ଯାଇଥିଲି। ବୋଲେ ସେନୁ ଫେର୍ ଆଇନୁ, ବୋଲେ ସେ ଫେନୁ ସେ ବ୍ଲକ୍‌ନେ ବି କହେଲେ, ଯେନ୍‌କେ ରେସନ୍ କାର୍ଡ଼ ବନେଇ ଯାଇଥିନୁ ଆମର୍ ବ୍ଲକ୍‌ନେ କି, ସେ ବ୍ଲକ୍‌ନେ ବି କହେଲେ ଯେ କେତେ ଥର୍ କୁଦାଲେ ଯେ କାଁ କାଁ କହେ, ଆଏଜ୍ ହେବା, କାଏଲ୍ ଫେର୍ କାଲ୍‌କେ ଆଇବୁ କହେଲୁ। କେତେ ଥର୍ କୁଦନୁ, ଆଜ୍ ଇଟା ନି ହେଲା, କାଏଲ୍ ସେଟା କରବାର୍ ନି ହେଲା, ଇଟା କାଣା କେତେ ଥର୍ ଦେଇଛୁଁ ଯେ କହନି। ପଞ୍ଚାୟତ୍‌ନେ ବି ଦେଇଛୁଁ କେତେ ଥର୍ ଲେଖିକିରି, ସେଟା ବି ନି ହେଲା ମୋର୍ ରେସନ୍ କାର୍ଡ଼। ହେଲେ ମୁଇଁ ତ ଗରିବ୍ ଲୋକ୍ ଏଁ, ହେଲେ ମୋର୍‌ନେ ରେସନ୍ କାର୍ଡ଼ ନି ଥିବା ବେଲେ ମୁଇଁ କେନ୍ତା କରବି? ଏତେ ବରଷ୍ ହେଲା ଧନୀ ମନନେ ରେସନ୍ କାର୍ଡ଼ ହଉଛେ, ଆଉ ମୁଇଁ ଗରିବ୍ ଲୋକ୍ ହେଇକିରି ମତେ ସରକାର୍ କାଏଁଯେ ନି ଦେଖବା? ମତେ ତ ରେସନ୍ କାର୍ଡ଼ ଜରୁରୀ ଦରକାର୍ ଏ ନା। ମୁଇଁ ପରେ ନିତ୍ ଖାଉଛେଁ, ନିତ୍ ଖଟୁଛେଁ। ମୋର୍ ହଜବେଣ୍ଡ ଏକ୍ଲା କମାସନ୍। ବାଇଚାନ୍ସ ମୁଇଁ ବି କେଭେ କାମ୍ ମିଲଲେ ସେଭେ ଯିସିଁ। ଗରିବ୍ ଲୋକ୍ ଆଉ ଘରେ ବସିକିରି ରହବ କେଁ? ହେଲେ ଧନୀ ମନକେ ରେସନ୍ କାର୍ଡ଼ ହଉଛେ, ଆମେ ଗରିବ୍ ଲୋକ୍ ହେଇକିରି ମୋର୍ କାଏଁଯେ ରେସନ୍ କାର୍ଡ଼ ନି ହେବା? ମତେ ସରକାର୍ କାଏଁଯେ ନି ଦେଖବା? ହେଲ୍ଥ କାର୍ଡ଼ ବି ନିନ। ମୋର୍ ଯେ ଦେହେଁ କେତେ କାଣା ପ୍ରୋବ୍ଲେମ୍ ଅଛେ, ଟ୍ରିଟମେଣ୍ଟ କରବାର୍ ଲାଗି ପଏସା ପତର୍ ନି ଯେ ଆମେ ହସ୍ପିଟାଲ୍ ଭି ନି ଯିବା। ପଏସା ପତର୍ ଯାହା ଥିଲା ସବୁ ତ ଡକ୍ଟର୍ ଦେଖେଇ ଦେଖେଇ ସାରି ଦେଲୁନ। ଏଖେନ୍ ତ ପଏସା ପତର୍ ଆମର୍ ସବୁ ସରିଗଲାନ। ବୋଲେ ମୋର୍ ଦେହେଁ ପାଏନ୍ ଭଲ୍ ନା, ବୋଲେ ଯେନ୍ତା ହେଲେ ତ କାଣା କରିକେ ପଡ଼ବା ଯେ କି ଜାନେ, ସେଟା ବି ଆମେ ଜାନିନି। ଏଣ୍ଡୋସ୍କୋପି, ଅଲ୍ଟ୍ରାସାଉଣ୍ଡ ସବୁ କେତେ କରେଇଦେଲୁନ, ହେଲେ ବି ମୋର୍ ଦେହେଁ ଭଲ୍ ନିହା ହୁଏ। ଆଏଜ୍ ଯାକର୍ 3-4 ବରଷ୍ ହେଇଗଲାନି, ମୋର୍ ଦେହେଁ ଭଲ୍ ନିହା ହୁଏ। ଏକ୍‌ରେ ହେଲ୍ଥ କାର୍ଡ଼ ନିନ, ହେଲ୍ଥ କାର୍ଡ଼ ନି ଥିଲେ ତ କିଛି କରି ନି ହୁଏ। ପଏସା ପତର୍ ଗୁର୍ଦୁଟେ ଲାଗଲେ ମୁଇଁ ଆମେ କେନୁ ଆନ୍ମୁ? ଆମେ ତ ଗରିବ୍ ଲୋକ୍ ଆଉଁ, ନିତ୍ କମଉଛୁଁ, ନିତ୍ ଖାଉଛୁଁ, ଆଉ କେନୁ ଆନ୍ମୁ ଆମେ ପଏସା ପତର୍ ଯେ ଆମେ ଟ୍ରିଟମେଣ୍ଟ ହେମୁ? ହେଲ୍ଥ କାର୍ଡ଼ ଆଉ ରେସନ୍ କାର୍ଡ଼ ଜରୁରୀ ଦରକାର୍। ହେଲେ ସବକର୍ ହେଲ୍ଥ କାର୍ଡ଼, ଧନୀ ମନର୍ ହେଲ୍ଥ କାର୍ଡ଼, ରେସନ୍ କାର୍ଡ଼ ହେଇଯାଉଛେ, ହେଲେ ହମକେ ଗରିବ୍ ମନକେ କାଏଁଯେ ହେଲ୍ଥ କାର୍ଡ଼ ଆଉ ରେସନ୍ କାର୍ଡ଼ ନି ଦେବାର୍? ହମକେ ଗରିବ୍ ମନକେ କାଏଁଯେ ହେଲ୍ଥ କାର୍ଡ଼ ଆଉ ରେସନ୍ କାର୍ଡ଼ ନି ଦେବା? ସରକାର୍ ହେଟା ହିଁ ଜାନବାର୍ କଥା। ଆଉ ସେ ଭୋଟ୍ ହେବା ବେଲେ ସେ ତଖନ୍ କହେବେ ଯେ ହମକେ ଭୋଟ୍ ଦିଅ, ଭୋଟ୍ ଦିଅ, ଭୋଟ୍ ଦିଅ। ଭୋଟ୍‌ଟା ନେଇ ଯାଉଛନ୍ ଆଉ ଗରିବ୍ ମନର୍ ଦୁଃଖଟା ବୁଝି ନି ପାରବାର୍ ସରକାର୍ ମାନେ। ଇଲେକ୍ସନ୍ ହେଲା ବେଲେ ତ ଆଏବେ ଆଉ ଭୋଟ୍ ଦିଅ ବୋଲବେ, ଭୋଟ୍‌ଟା ନେଇଯିବେ। ଭୋଟ୍ ସରଲା ବେଲେ ତଖନ୍ ଗରିବ୍ ମନର୍ ଦୁଃଖକେ ଚିନ୍ତେ ହେଲେ ପରେ, ଗରିବ୍ ମନର୍ ଦୁଃଖକେ ନି ଚିହ୍ନେ। ଏଖେନ୍ ମୁଇଁ ଗୁଟେ ଯେନ୍ତା ଏତେ ଦୁଃଖ ପଡ଼ିଛେଁ ଯେ ମତେ ସରକାର୍ ନି ଦେଖବାର୍। ମୋର୍ ରେସନ୍ କାର୍ଡ଼ ନି ନା ଏକ୍‌ରେ, ଦୁଇରେ ହେଲ୍ଥ କାର୍ଡ଼ ନି ନା, ତିନ୍‌ରେ ମତେ ଗ୍ୟାସ୍ ନିହା ମିଲେ। ଧନୀ ମନକେ ଗ୍ୟାସ୍ ମିଲୁଛେ, ହେଲେ ଗରିବ୍ ମନକେ କାଁ ହେଲା ଯେ ନି ମିଲବାର୍? ମାନେ ସରକାର୍ ସବକେ ସମାନ କରବାର୍ କଥା, ସବକେ ମାନେ ସରକାର୍ ଦେଖବାର୍ କଥା। ସଭେ ମାନେ ମଣିଷ ଆଉଁ, କେହି ବି ହେନ୍ତା ନୁହୁଁ। ମୁଇଁ ପରେ ମୋର୍ ଲୋକଟା ଯାଉଛେ କାମ୍, ସଖାନୁ ବେଲ୍ ବୁଡ଼ି ଯାଉଛେ। ମୁଇଁ ପରେ ଘରେ ଅଛେଁ, ମୁଇଁ କେତେ ପରିସ୍ଥିତିନେ ଚଲୁଛୁଁ ଯେ ଆମର୍ ମନର୍ କଥା ମନ୍ ଜାନୁଛେ। ଆପଣମାନକେ ଭଲ୍ ଲାଗୁଛେ ହେଲେ ମୋର୍ ଭିଡ଼ିଓଟା, ମୋର୍ ଚ୍ୟାନେଲ୍ ଗୁଲଗୁଲା ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ, ସେୟାର୍ କରିଦେବେ, ଲାଇକ୍ କରିଦେବେ, ବେଲ୍ ଆଇକନ୍‌କେ ଦବେଇ ଦେବେ। ଆଉ କେନ୍ତା ଲାଗଲା ମୋର୍ ଭିଡ଼ିଓଟା ଯେ କମେଣ୍ଟ ଭି କରବେ, ଭଲ୍ ଲାଗଲା କି ଯେ କହେବେ। ମୁଇଁ ଏତ୍କି କହି ରଖୁଛେଁ, ଆଉ ମୁଇଁ କାଣା କହେବି?